ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଝୁନି ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଆ କଥାନୀମାଲାକେ। ଭଗବାନ ଯାହା ବି କରସନ୍, ଆମର୍ ଭଲ୍ ଲାଗି କରସନ୍। ଆମେ ଯେନ୍ଟା ଚାହୁଁଥିସୁଁ, ଭଗବାନ ଆମକୁ ନାଇଁ ଦିଅନ୍, ବାକି ଆମର୍ ଲାଗି ଯେନ୍ଟା ଠିକ୍ ଏ, ଭଗବାନ ସବୁବେଲେ ସେଟା ଆମକୁ ଦେସନ୍। ତ ଚାଲୁନ୍, ଆଜି ଆମେ ଶୁନମା ଇ ଉପରେ ଗୁଟେ ଗପଟେ। ଥରେ ଯମରାଜା ଦେବଦୂତକେ ପଠାବେ ମର୍ତ୍ତ୍ୟକେ ଗୁଟେ ସ୍ତ୍ରୀର ଆତ୍ମାକେ ଆନବାର୍ ଲାଗି। ଦେବଦୂତ ଆସବେ ଆଉ ଦେଖବେ କି ସେ ସ୍ତ୍ରୀର ତିନଟା ସାନ୍ ସାନ୍ ଝିଅ ଥିସନ୍ ଆଉ ବହୁତ କାନ୍ଦୁଥିସନ୍ ସେମାନେ। ତାକର୍ ବାପା ବି ଆଗରୁ ମରି ଯାଇଥିସନ୍ ନ। ସେମାନକର୍ ଦେଖାରେଖା କରବାର୍ ଲାଗି କେହି ନାଇଁ ଥାନ୍। ଆଉ ଇଟା ଦେଖିକରି ଦେବଦୂତ ସେ ସ୍ତ୍ରୀର ଆତ୍ମାକେ ନାଇଁ ନିଅନ୍ ଆଉ ପଲାବେ। ଆଉ ଯମରାଜା ନିକେ ଯାଇକରି କହେବେ, ହେ ସ୍ତ୍ରୀର ତିନଟା ସାନ୍ ସାନ୍ ଛୁଆ ଅଛନ୍, ହେତାକୁ ନାଇଁ ଆନୁ। ଆଉ ଯଦି ହେବା ବେଲେ ତାର୍ ଛୁଆମାନେ ବଡ଼୍ ହେବାର୍ ତକ୍ ତାହାକେ ପ୍ରାଣଦାନ ଦେଇଦଉନ୍ ଯେ ସେ ତାର୍ ଛୁଆମାନକୁ ଭଲସେ ବଡ଼୍ କରିପାରବା। ଇଟା ଶୁନିକରି ଯମରାଜା ପୁରା ରାଗିଯିବେ ଆଉ ଦେବଦୂତକେ କହେବେ, ମୋର୍ ନ ତମେ ବଡ଼୍ ହେଇଗଲ, କାହାର୍ ଜୀବନ ଆନବାର୍ ଅଛେ, କାହାର୍ ନାଇଁ, ମତେ ତମେ ବତାବ କେଁ? ତମର୍ କାମ୍ ଥିଲା ସେନ୍କେ ଯାଇକରି ସେ ସ୍ତ୍ରୀର ଆତ୍ମାକେ ଆନବାର୍, ବାକି ତମେ ତ ନାଇଁ ଆନଲ। ତୁମର୍ କାମ୍ ଲାଗି ତମକୁ ଦଣ୍ଡ ମିଲବା। ତମେ ବି ମର୍ତ୍ତ୍ୟକେ ଯିବ ଆଉ ଗୁଟେ ସାଦା ମୁନୁଷ୍ ହିସାବେ ଜୀବନ ଯାପନ କରବ। ଯେଭେ ତୁମର୍ ମୂର୍ଖତା ଉପରେ ତିନ୍ ଥର୍ ହସ୍ବ, ତେଭେ ଉପରକେ ଆସିପାରବ। ଦେବଦୂତକେ ପଠେଇଦେଲେ ମର୍ତ୍ତ୍ୟକେ ଗୁଟେ ଗରିବ୍ ଲୋକ୍ ବନେଇକରି, ସେହି ସହରକେ ଯେନୁ କି ସେ ସ୍ତ୍ରୀର ଆତ୍ମାକେ ଆନବାର୍ ଥିଲା। ରାସ୍ତାର ତରେ ପଡ଼ିଥାନ୍ ଦେବଦୂତ। ସେ ସହରକେ ଗୁଟେ ଗରିବ୍ ଚପଲ ବନାଲା ଲୋକଟେ ତାର୍ ଛୁଆମାନକର୍ ଲାଗି ଗରମ କପଡ଼ା ଘିନି ଆସିଥିସି। ଦେବଦୂତକେ ଦେଖବା ଆଉ ଭାବବା, ମୋର୍ ଛୁଆମାନକର୍ନୁ ବି ବେଶୀ ଦରକାର ଅଛେ ଇ ଗରିବ୍ ଲୋକକେ, ଆଉ ଇତାର୍ ଲାଗି ଗରମ କପଡ଼ା ଘିନି ଦେସି ଭାବିକରି ଦୁକାନକେ ଯିବା ଆଉ ସବୁ ସାମାନ ଆନିକରି ଦେବା ସେ ଦେବଦୂତକେ। କଥା ହେଉନ୍ ହେଉନ୍ ଜାନବାର୍କେ ପାଏବା ଯେ ତାକର୍ ପାଖେ ରହେବାର୍ ଲାଗି ବି ଜାଗା ନାଇନ। ସେ କହେବା, ଚାଲ ମୋର୍ ଘରେ ରହେବ ବୋଲି ନେବା। ଘରକେ ପହଞ୍ଚିବେ, ଚପଲ ବନାଲା ବାଲାର ସ୍ତ୍ରୀଟା ବହୁତ ରାଗବା, ଛୁଆମାନକର୍ ଲାଗି ଗରମ କପଡ଼ା ନାଇଁ ଆନି ବୋଲି। ବହୁତ ବୁଝାଲା ପରେ ବୁଝିଯିବା। ସେ ଟାଇମରେ ଦେବଦୂତ ହସବେ। ସେ ଚପଲ ବାଲା ପଚରାବା, କାଁ କରି ହସୁଛ ବୋଲି। ଦେବଦୂତ ପରେ କହେମି ବୋଲବେ। ଏନ୍ତା ଏନ୍ତା କରି ତାକର୍ ଘରେ ରହିକରି ଦେବଦୂତ ଚପଲ ବାଲା ସାଙ୍ଗେ ଚପଲ ବନେଇ ବସବେ। ଏତେ ସୁନ୍ଦର ସୁନ୍ଦର ଜୁତା ଚପଲ ବନାବେ ଯେ ପୁରା ଦେଶ ଯାକେ ସଭେ ଜାନିଯିବେ ଆଉ ସଭେ ସେନକେ ବନେଇ ଆସବେ। ରାଜା ବି ତାକର୍ ଜୁତା ସେନ ବନେଇ ବୋଲୁଥିସନ୍। ଦିନେ ରାଜାର ସେବକଟେ ଆସବା ଆଉ ଚମଡ଼ାଟେ ଧରିକରି, ବହୁତ ଦାମକିଆ ଥିସି ସେ ଚମଡ଼ାଟା ଆଉ ବହୁତ କମ୍ ବି ଥିସି। ସେ ଦେବଦୂତକେ ବୁଝେଇକରି କହେବା, ଇଥି ଚପଲ ନାଇଁ ବନାବ, ବହୁତ କମ୍ ଚମଡ଼ା ଅଛେ, ଇଥିରେ ତୁମେ ଜୁତା ହିଁ ବନାବ ବୋଲି ବୁଝେଇକିନା ଯିବା। ସେ ଦେଶରେ କିଏ ଯଦି ମରିଗଲା ବେଲେ ତାହାକେ ଚପଲ ପିନ୍ଧେଇକରି ପଠଉଥିଲେ। ଆଉ ବାକି ସଭେ ଜୁତା ପିନ୍ଧୁଥିସନ୍। ଦେବଦୂତଟା ସବୁ ଜାନିଥିଲେ, ସେ ଚମଡ଼ାରୁ ଜୁତା ନାଇଁ ବନେଇକରି ଚପଲ ବନେଇଦେଲେ। ରାଜାର ସେବକ ଆସବା, ଦେଖବା ଯେ ଜୁତା ନାଇଁ ବନେଇ ଚପଲ ବନା ହେଇଛେ। ସେ ଦେବଦୂତ ଉପରେ ବହୁତ ରାଗବା ଆଉ କହେବା, ତତେ ତ କହିଥିଲି ଜୁତା ବନାବୁ ବୋଲି, ତୁଇ ଚପଲ ବନେଇଦେଲୁ। ତତେ ତୋର୍ ଜୀବନକେ ଡର୍ ନାଇଁ ନ କେଁ? ରାଜା ଯଦି ଜାନଲେ ତତେ ଫାଶୀ ଦେଇଦେବେ। ଇ ଟାଇମରେ ରାଜାର ଆଉ ଗୁଟେ ସେବକ ଆସବା ଆଉ କହେବା, ରାଜାର ଲାଗି ଦିଆ ହେଇଥିବା ଚମଡ଼ାରେ ତୁମେ ଜୁତା ନାଇଁ ବନେଇ ଦେଇ, କାଁ କରିକି ରାଜା ମରିଗଲେନ, ଆଉ ହେ ଚମଡ଼ାରେ ଜୁତା ପିନ୍ଧବାର୍ ତାକର୍ ବହୁତ ସଉକ ଥିଲା। ସେବକଟା ଦେଖବା ଚପଲ ବନା ହେଇଛେ, ଆଉ କିଛି ନାଇଁ ଭାବିକରି ନେଇକରି ପଲାବା। କାଁ କରିକି ସେ ଚପଲ ନେଲେ ରାଜାକେ ପିନ୍ଧାବେ ଆଉ ପୁଡ଼ାବାର୍କେ ନେବେ। ଇ ଟାଇମରେ ଚପଲ ବନାଲା ବାଲା ପଚରାବା କି, ଭାଇ, ତମେ କେନ୍ତା ଜାନଲ ଯେ ଜୁତା ନାଇଁ ବନାଲ ଆଉ ଚପଲ ବନାଲ? ଇଟା ଦେଖିକରି ଦେବଦୂତ ଜୋରରେ ହସବେ। ତାର୍ ହସି ଦେଖିକରି ଚପଲ ବାଲା ପଚରାବା, କାଁ କରି ହସୁଛ ବୋଲି। ଦେବଦୂତ କହେବେ, ଏବେ ନାଇଁ, ପରେ ତତେ ସବୁ ବୁଝେଇକରି କହେମି। ଏନ୍ତା ଚାଲିଥିବା। ଦିନେ ତିନିଟା ଟୁକେଲ୍ ତାକର୍ ଲାଗି ଚପଲ ବନେଇ ଆସବେ। କାଁ କରିକି ସେ ଟୁକେଲ୍ ମାନକର୍ ବିହା ହେବାର୍ ଥିସି। ସେ ତିନ୍ହି ଟୁକେଲ୍ ଗୁଟେ ବୁଢ଼ୀ ସାଙ୍ଗେ ଆସିଥିସନ୍। ସେ ତାକୁ ଦେଖବା କି ଦେବଦୂତ ଜାନି ପକାବା କି ଇ ତିନ୍ହି ଟୁକେଲ୍‌ର ମା'କେ ମୁଇଁ ନେବାର୍ ଲାଗି ଆସିଥିଲି ବୋଲି। ଦେବଦୂତ ସେ ବୁଢ଼ୀକେ ପଚରାବେ, ଇ ତିନ୍ହି ଟୁକେଲ୍ କିଏ ଆନ୍ ବୋଲି। ବୁଢ଼ୀ କହେବା, ମୋର୍ ଘର୍ ପାଖେ ଇମାନେ ରହୁଥିଲେ, ତାର୍ ମା ଯେତେବେଲେ ମରିଗଲେ, ଇମାନଙ୍କୁ ଦେଖବାର୍ ଲାଗି ଆଉ କେହି ନାଇଁ ଥାଇ, ଆଉ ମୋର୍ ବି କେହି ନାଇଁ ଥାଇ। ମୁଇଁ ଇମାନଙ୍କୁ ଆନିକରି ଝିଅ ବନେଇକରି ରଖିଛେଁ। ସେତେବେଲେ ଦେବଦୂତଟା ବୁଝି ପାରବେ କି ଯଦି ହେଦିନ ତାକର୍ ମା ଜିଇଁଥିତା, ଇ ତିନ୍ହି ଛୁଆ ଗରିବରେ ଜିଇଁଥିତେ, ଆଉ ଏତେ ଭଲ୍ ସୁଖ୍ ସୁବିଧାରେ ରହି ନାଇଁ ପାରିଥିତେ। ତାକର୍ ଭାଗ୍ୟରେ ତ ଲେଖା ଥିଲା କି ଭଲ୍ ଘରେ ବଢ଼ବେ ଆଉ ଭଲ୍ ଘରେ ବିହା ହେବେ ବୋଲି। ସେତେବେଲେ ଦେବଦୂତଟା ଫେର୍ ଥରେ ଜୋର୍ ଜୋର୍‌ରେ ହସ୍ଲେ। ଇଟା ଦେଖିକରି କାରିଗରଟା ପଚରାବା, ଭାଇ, ଏଥର ତ କହିଦିଅ, କାଁ କରି ହସୁଛ ଯେ? ସେତେବେଲେ ଦେବଦୂତ କହେବେ, ମୁଇଁ ଗୁଟେ ଦେବଦୂତ ଏଁ, ଆଉ ଏତେ ଦିନ ତକ୍ ମୁଇଁ ମୋର୍ ଦଣ୍ଡ ଭୋଗୁଥିଲି। ଆଜି ମୁଇଁ ବୁଝି ପାରଲି କି ଭଗବାନ ସବୁବେଲେ ଆମର୍ ଭଲ୍ ଲାଗି ସବୁ କରୁଥିସନ୍। ହେଥିର୍ ଲାଗି କାଣା ହେବା, କେନ୍ତା କରି ହେବା, କିଏ କରବା, ଇଟା ସବୁ ନାଇଁ ଭାବିକରି ଭଗବାନ ଉପରେ ସବୁ ଛାଡ଼ି ଦେବାର୍ କଥା। ଭଗବାନ ସବୁବେଲେ ଆମକୁ କେନ୍ଟା ଭଲ୍ ଲାଗ୍ବା ସେଟା ନାଇଁ, ଆମର୍ ଲାଗି କେନ୍ଟା ଭଲ୍ ଏ ସେଟା କରସନ୍। ତ ସବୁ ଜିନିଷ୍ ଭଗବାନ ଉପରେ ଛାଡ଼ିକରି ଜୀବନକେ ବହୁତ ଭଲ୍ ସେ ଜିଇଁବାର୍ କଥା, ପରେ ଆଉ କିଛି ଯେନ୍ତା ଅଫସୋସ ନାଇଁ ରହୁ। ଆପଣମାନଙ୍କୁ ମୋର୍ ଗପଟା କେନ୍ତା ଲାଗଲା, କମେଣ୍ଟ କରିକେ ସିଓର ବତାବେ। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ତ ଫେର୍ ଭେଟ୍ ହେମା ଗୁଟେ ନୂଆ ଗପ ସାଙ୍ଗେ, ସେତେବେଲେ ତକ୍ ଲାଗି ଟେକ୍ କେୟାର, ବାଏ ବାଏ।